Hey guys, welcome to my mini vlog. ଆମେ ଆଇଛୁ ଖପରା ଡୁଙ୍ଗରିକେ ପିକନିକ୍ କରି। ଦେଖି ପାରୁଛ ଭାଇ, ଗାଡ଼ି ମାନେ ଥୁଆ ହେଇଛେ। ଏଇଟା ହେଲା ଧୁମାଭଟାରୁ 5 କିଲୋମିଟର ପଡ଼ସେ ଭାଇ, ଜଙ୍ଗଲ ଭିତରେ। ଆଉ ଦେଖି ପାରୁଛ, ଚାରିଆଡ଼େ ଜଙ୍ଗଲ ଜଙ୍ଗଲ ଦିଶୁଛେ, ଗଛ ଖୁଟ ଅଛେ ଭାଇ। ଆଉ ଏଇଟା ହେଲା ବହୁତ ବଢ଼ିଆ ଲୋକେସନ୍ ବି ଅଛେ। ଦେଖି ପାରୁଛ, ରାଇଟ୍ ସାଇଡ୍‌ରେ ଗୁଟେ ମନ୍ଦିର ଦିଶୁଛେ। ମନ୍ଦିର ଦିଶଲା ପରେ ଦେଖି ପାରୁଛ, ମନ୍ଦିରର ନାଁ ତ ଜାଣିନି, ପରେ କହେମି ସେ ମନ୍ଦିରର ନାଁ, ଦେଖି ବି ପାରବ ଭାଇ। ବହୁତ ବଡ଼ ଏରିଆରୁ ଜାଗାଟେ ଅଛେ ଏଟା। ଆମର ଗାଡ଼ି ମାନେ ଯେନ୍ ମାନେ ଆଇଥିଲେ ଆମର ସାଙ୍ଗେ, ସେମାନେ ଆଗେ ଦେଖି ପାରୁଥିବ, ଟିକେ ଟିକେ ବି ଦିଶୁଥିବା, ସେ ମଠରେ ଅଛନ୍ ଆମର ଲୋକମାନେ। ବରଗଛଟେ ଅଛେ, ଦେଖି ପାରୁଛ, ବହୁତ ଭାରି ବରଗଛ। ଖରା ଦିନେ ଆସଲେ ପ୍ରୋଗ୍ରାମ ତାର ତୁଳସୀ ଚଉରା ଦେଖି ପାରଲ ଭାଇ। ଆଉ ଗୁଟେ ବାବା ମଠ ଅଛେ, ଭାଇ ଟୁଟି ଗଲାନ ବହୁତ ଦିନର ଘର ତ, ସେଥିଲାଗି। ତାର ଆଗକେ ଗଲା ପରେ ଦେଖି ପାରୁଛ ଗୁଟେ ମନ୍ଦିର। ସେ ମନ୍ଦିର ତ ଭାଇ ତାଲା ମରା ହେଇଛେ, ବର୍ତ୍ତମାନ ତାଲା ତ ନେଇ ଦେଇ। ଦେଖି ପାରୁଛ, ଗେଟ୍ ଖାପି ଦେଇଛନ୍। ଲେଫ୍ଟ ସାଇଡ୍ ଗୁଟେ ମନ୍ଦିର ପଡୁଛେ। ଆଉ ଟିକେ ଆଗକେ ଗଲା ପରେ ଦେଖି ପାରୁଥିବ, ପାହାଡ଼ ଉପରକେ ଯିବା ଲାଗି ଗୁଟେ ରାସ୍ତା ବନା ହେଇଛେ, ସିହିଡ଼ି ରାସ୍ତା ଦେଖି ପାରୁଛ ଭାଇ। ଇ ରାସ୍ତାରେ ତ ଗଲିନ, ଆଉ ଗୁଟେ ଭିଡିଓ ଦେଖି ପାର।